ହେଲୋ ଗାଇସ୍, ଆଜ୍ ଦେଖମା ଆମେ ଏତ୍କି ଜୁଡ଼ଲୁ। କାଏଲ୍ ଯେନ୍ଟା ଆମେ ଢାଲିଥିଲୁ ପ୍ଲିନ୍ଥ, ସେଟା ଆଜ୍ ଜୁଡ଼େ ହେଇଛେ ଫାଇନାଲି ଏତ୍କି। କାଏଲ୍ ପରଦିନ ଯାକର୍ କେ ଇଟା ଲିଣ୍ଟେଲ୍ ଲେବୁଲ୍ ହେଇଯିବା। ତ ଆମେ ଇଟା ଢାଲିଛୁଁ ଟିକେ, ଫେର୍ କଲମ୍ ଢାଲମୁ। ଇଟା ଭଲ୍ ନି ଦିଶବାର୍ ସାୟଦ୍, ଆଗାଡ଼େ ଦେଖାମା କେନ୍ତା ହେଇଛେ। ଦେଖ ଜୁଡ଼େ କେନ୍ତା ହେଇଛେ। 11 11ର ଦୁଇଟା ରୁମ୍, ଛଅଟା କଲମ୍ ଅଛେ। ଜୁଡ଼େ କେନ୍ତା ହେଇଛେ କହ? ଜୁଡ଼େ ଭଲ୍ ହେଇଛେ ତ? କେନ୍ ଦେଖି ପାରୁଥିବ, ଏନ୍ତା ଜୁଡ଼ସୁଁ ଆମେ, ଏନ୍ତା ଜଙ୍ଗଲ ଥି। ହୋ, ଜୁଡ଼ା ଜୁଡ଼ି ହେଇ ସାରଲା ପରେ କାଏଲ୍କେ ଝରକା ଝୁରକି ଲେବୁଲ୍, ଝରକା ଲେବୁଲ୍ ହେଇଛେ, କାଏଲ୍କେ ଲିଣ୍ଟେଲ୍ ଲେବୁଲ୍ ହେବା। ଆର୍ ଇନା ବୁତା କରି କାଏସି ଖାଲି। ଖାଲି ଲେଖ, ଦେଖି ପାରୁଥିବ ଆମେ କେତେ ଜୁଡ଼ିଛୁଁ। ଆଉ କାଣା କହେସୁ କହ, କେନ୍ତା ଲାଗ୍ସି ବୁତା କରଲେ? ଆରାମ ଆରାମ ଲାଗ୍ସି। ବୁତା କରିଛି, ବହୁତ ମଜା ଆସେ ପିଲାମାନେ। ଆର୍ ରାତି ଶୁଇ କାଜେ ପୁରା ଟେଷ୍ଟ ଲାଗ୍ସି। ଏଟା କରନି ହେ, ବୁଝିଲ ତ? ଆଉ କାଣା ଦେଖା। ହେଲୋ ଗାଇସ୍, ଦେଖି ପାରୁଥିବ କାଣା କାଣା ଦେଖୁଛେ हमर बाबू। ଗଭର୍ନମେଣ୍ଟ କଲେଜର ଯେତ୍କି ଟୁକେଲ୍ ଅଛ, ସଭେ ଇଟାକେ ଲାଇକ୍ କରବ। ହେଲେ ଆଗରେ ଯାଇକରା ବଡ଼ ଲୋକ ବନବା। ଆଗରେ ଯାଇକରା ପୁରା ବଡ଼ ଲୋକ ବନବା। ବଡ଼ ଲୋକ ହେଇକରା ତମକେ ଛୋଟ ଲୋକ ବନେଇ ଦେବା ଇ। ଫାଇନାଲି हमर ଘରର ଏଖନ୍ ମଚାନ୍ ଇଟା ରେଡି ହଉଛେ। ତ ଦୁହି ଫାଲେ ରେଡି ହେଇ ସାରଲାନ, ଦେଖୁଥିବ। ଫାଇନାଲି ଏଖନ୍ ଲିଣ୍ଟେଲ ଜୁଡ଼େ ଷ୍ଟାର୍ଟ ହେବା। ଇଟା ଝରକା ଲେବୁଲର ଜୁଡ଼େ ସରିଛେ। କବାଟଟା ହେବା ଇନେ। କବାଟ ଟିକେ ଠାନ୍ ହେବା ଇନେ। ଇଟା କବାଟ ହେବା। ଗଭର୍ନମେଣ୍ଟ କଲେଜର ଟୁକେଲ ଗେରା ଇଟାକେ ଲାଇକ୍ କରବ, ଆରୁ ଓମେନ୍ସ କଲେଜର ଟୁକେଲ ଗେରା ମୋକେ ଲାଇକ୍ କରବ, ଯେ ମୁଇଁ ନି ଦେଖେଁ ଏଖନ୍, କାଁ ଯେ କହିଲେ ମୁଇଁ କ୍ୟାମେରା ଧରିଛେଁ ନା। ତମେ ଦେଖି ପକାବ। ଜଙ୍ଗଲ ଦେଖ, ଜଙ୍ଗଲ। ଭୟଙ୍କର। ଆରୁ ହ୍ୟାପି ନ୍ୟୁ ଇୟର୍। ଇଥି କାଁ କହେସନ୍ କି, ହଁ, ନ୍ୟୁ ଇୟର୍‌ର ଯେନ୍ ସେ ଭୁଜି ଖାଇ କାଜେ ଆଇବ, ପିକନିକ୍ କହେସନ୍ ଯେ ହେଟା। ଏଦେ ଗଭର୍ନମେଣ୍ଟ କଲେଜ ଥି ପଢ଼ସି। ଫାର୍ଷ୍ଟ ଇୟର୍ କରସି, ଆରୁ ଇଟା ତାର୍ ପ୍ରାଇଭେଟ କାମ, ମାନେ କାଁ କହେବି କି ଇଟା ସେ ପର୍ସନାଲ ବାଲା, ମାନେ ପାର୍ଟ ଟାଇମ୍ ବାଲା କାମ। ହେଇଟା ନ ପାର୍ଟ ଟାଇମ୍ କାମ କରି ଖାଇଛେ। ଦିନେ ଥିକେ ପାଏସି 300 ଲେଖା। ଯଦି ଟୁକେଲ ଗେରା ସ୍କୁଟି ଥି ଆସ ବେଲେ ପେଟ୍ରୋଲ ଭରି କାଜେ ପଇସା ମାଙ୍ଗବ ଇଟାକେ। ସେଟିଂ କର। ସେଟିଂ କରବ, ତାର୍ ନମ୍ବରଟା ପଛେ ଦେଇଦେବି ଯେ। ହେଲୋ ଗାଇସ୍, ହଁ, ତ ଆମର୍ ଚ୍ୟାନେଲକେ ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର କରିଦେବ। ତ ରହୁଛୁଁ, ଟାଟା, ବାଏ ବାଏ, କାଏଲ୍ ମିଲମା ଫେର୍ ସେ।